ଆଉ ପିଲାମାନେ, ମୁଇଁ ତମକୁ ସେଦିନ ପଢ଼େଇଥିଲି ଟା ଏଛନ୍ ପଚରାମି। ନାଇଁ ଜାନବ ବେଲେ ମୋର୍ କ୍ଲାସ୍ ନୁ ବାହାର କରିଦେମି ପୁରା। ସେ ଠିକ୍ ଅଛେ, ଆମେ ଏଛନ୍ ପଢ଼ାଲି ଟିକେ ଗତି କର୍ମା। ଏ ଫର୍ ଏପଲ୍ ହେଲେ ବି ଫର୍ ବଲ୍ ହେସି, ସି ଫର୍ କାଣା ହେବା ବୋ? ମୁଇଁ କହମି କେ? ଚାଲ, ବତା। ଏ ଫର୍ ଏପଲ୍ ହେଲେ ବି ଫର୍ ବଲ୍ ଆର୍ ଏନ୍ତା ସି ଫର୍ ଚପଲ। ମରିଗଲି ରେ ବୁଆ, ତୋର ବୁଆ ଦିନେ କେବେ ପାଠ ପଢ଼ିଥିଲି ବୋ ପୁଅ। ଆରେ, ସି ଫର୍ ଚପଲ ହେସି କେଁ? ସି ଫର୍ କ୍ୟାଟ୍ ବି ତ ହେଇପାରବା। ଆଚ୍ଛା, ଛାଡ଼ ସେ କଥା, ମୋର ଆଉ ଗୋଟେ ପ୍ରଶ୍ନ ଉତ୍ତର ଦିଅ। ଯୁଗ ବିଯୁଗ ଗୁଣନ ହରଣ ଜାନିଛ? ଏଟା କୋଟା ତ କହି ନ ପାରେ। ମୁଇଁ ଏକା ସବୁ ଜାଣିଛେ, ମତେ ପଚର, ଜାଣ ପଚର। ଠିକ୍ ଅଛେ ପିଲାମାନେ, ତାହେଲେ ତୁମେ ସବୁ ଜାଣିଛ ବେଲେ ଇହାଦେ ମୁଇଁ ହରଣଟେ ଦଉଛେଁ, ତୁମେ କର। ମତେ ପଚରଛୁ କେବେ? ଦେଖ ତ ବୁଆ, ତାର ଦାଦାଗିରି। ତତେ ପଚରୁଛେଁ ଓ ବୁଆ, କହ। କାଣା ପଚରାଲୁ ଯେ? ଆର୍ ଥରେ ପଚରା। ଯୁଗ ବିଯୁଗ ଗୁଣନ ହରଣ ଜାନିଛୁ ବେଲ ସେଥିରେ ମୁଇଁ ତମକୁ କହୁଛେଁ ଯେ ତୁମେ ଅଛେନ୍ ଇହାଦେ ହରଣଟେ କରି କରି ଦେଖ। ହରଣ ନାଇଁ କରା ମୁଇଁ ବିଲକୁଲ। କାଁ ବୋଲି ହରଣ ନାଇଁ କରୁ? ଏଁ, ତୁଇ କାଁ ବୋଲି ହରଣ ନାଇଁ କରୁ? ତୁଇ ନାଇଁ ଜାନି କାଁ ହରଣ ନା ବୋ, ଏଁ? ହଁ ହଁ, ମାଷ୍ଟର ବାବୁ, ମୁଇଁ ଯଦି ହରଣ କରବି ନାଇଁ କାଁ, ମୋର ବଂଶ ପରେ ବୁଡ଼ି ଯିବା, ଜାଣିଲ ତ? ଏଥିଲାଗି ମୁଇଁ ହରଣ ନାଇଁ କରେ। କେନ୍ତା ବଂଶ ବୁଡ଼ବା? ଶୁଣ ମାଷ୍ଟର ବାବୁ, ରାବଣ ପରେ ସୀତାର ହରଣ କଲେ ଯେ ରାବଣର ବଂଶ ବୁଡ଼ିଗଲା। ଏଥିଲାଗି ମୁଇଁ ହରଣ ନାଇଁ କରେ, ନା ତ ମୋର ବଂଶ ବୁଡ଼ି ଯିବା ଓ। ବାରେ ତୋର ପାଠ ପଢ଼ା।